ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଇଟା ସକାଲ ସକାଲ ଦେଖୁନ୍, ଗାଧି ପାଧି କରି ଆସ୍‌ଲି। ତାର୍ ପରେ ଇଟା ନିକେ ପରେଟା ବନଉଛେଁ। ବାବୁମାନେ ସ୍କୁଲକେ ନେବେ, ଖାଏବେ ଘରେ ଫେରି। ଆରୁ ଆଜକା ଆମର୍ ନିକେ ବାଭନ୍ ଚଉଲ୍ ଦେବାର୍ ଅଛେ, ପିତୃପକ୍ଷ ଆରମ୍ଭ ହେଇଗଲାନ ବେଲେ ବାଭନ୍ ଚଉଲ୍ ମାନେ ଇଟା ଦେବେ ସବେ। ଦାନ୍ତ ଟିକେ ଦେଖା ବେଟା। ଆମର୍ ବାବୁର୍ କାଏଲ୍ ଦାନ୍ତ ଭାଙ୍ଗିଗଲା, ଆଜ୍ ମୂଷାକେ ଦେଲାନି ବେଟା। କାଁ ବୋଇଲୁ କି ମୂଷାକେ ଦେଲୁ ଯେ? କେ ଜାନେ? ଏ ମୂଷା, ତୋର୍ ଜୁହ୍ନା ଦାନ୍ତ ନେ ଆର୍ ମୋର୍ ନୂଆ ଦାନ୍ତ ଦେ ବୋଇଲୁ କାଞ୍ଜି? ପ୍ରଜ୍ଞାଂଶୁକେ ନିକେ ବାର୍ଥଡେ ବେଲେ ଇଟା ବେଗ୍‌ଟେ ଦିଆ ହେଇଥିଲା, ବେଲେ ସେଥିର ଚେନ୍ କେନ୍ତା ଯେ ହିଟୁଛେନ, ବେଲେ ସେ ମତେ ଖାଲି ଆନ୍ ସିଲେଇ ଦେ, ଟିପି ଦେ, ଏନ୍ତା ଲାଗିଛେନ, ପୁରା ବଥା କରିଦଉଛେ ହେଟା। ଫେର୍ ଆସିଛେ ଆର୍ ହେଟା ବେଗ୍‌କେ ଟିପି ଦେ ବୋଲଛେ ଆର୍ ମତେ କହୁଛେ। ଫେର୍ ଗୁଟେ ନୂଆ ବେଗ୍ ତାର୍ ଲାଗି ଆନି ଦେଇଛୁଁ ଯେ ସେଟାକେ ବୋଲଛେ ପୋ ଜିତିଆ ବେଲେ ଦେବୁ ବୋଲଛେ, ନେଇଗଲାନ ହେଟା, ସ୍କୁଲ ଯାଉଛେ ଆର୍ ମତେ ବୋଲଛେ ପୋ ଜିତିଆ ବେଲେ ଦେବୁ ଫେର୍ ବୋଲଛେ। ତ ନେଇ ଯାଉଛୁ ଆର୍ ପୋ ଜିତିଆକେ କାଣା। ଦେଖୁ ବେଟା, ଆମର୍ ବାବୁ ନୂଆ ବେଗ୍। ଏଇଟା ପୋ ଜିତିଆକେ ଦେବୁ। କେନ୍ଟା? ଇ ବେଗ୍। କେତ୍‌କେ ଦେମି? ପୋ ଜିତିଆକେ ଇତାର ବହି ପତର ଆସଲେ ବାହାର କରି ଦେଇଥିମି। ହଁ। ଠିକ୍ ଅଛି? ଠିକ୍ ଅଛି ବେଟା। ଠିକ୍ ଅଛି। ମୋର୍ ସୁନା ଗାଏ ରେ। ଧନମାଲି ପାଠ ପଢ଼ି ଯାଉଛେ ଦେଖ। ଆଜ୍ ଶନିବାର ନି ବେଟା? ହଁ, ଶନିବାର। ଏତେ ବେଲୁ ନି ବାବୁ ହେଟା ପଢ଼ି ଯାଉଛେ, ଇଆଡ଼େ ମୁଇଁ ଇଟାକେ ଟିକେ ଧରିଛେଁ ନିନିକେ, ସିଆଡ଼େ ଚଉଲ୍ ଲଗେଇଦେଲିନ, ଭାତ୍ ହଉଛେ। କେନ୍ତା ଉତ୍ପାତ ହଉଛେ ଦେଖ ଖାଲି। ଖାବେ ନି ରହେବା। କେନ୍ଟା? କେନ୍ଟା ଆନବୁ? ହେଟା, ହେଟା, କେନ୍ଟା ଯେ? ଆଜ୍ ହଉଛେ ଶନିବାର ଏ, ଆରୁ ଆଜକା ଆମେ ଇଟା ବାଭନ୍ ଚଉଲ୍ ଦଉଛୁଁ। ଦେଖୁନ୍, ଇଟା ଆସ୍ଲେନ ଗୁସେଇଁ ମହାପୁରୁ, ଆରୁ ମୋର୍ ଶଶୁର୍ ହେଟା ବସୁଛନ୍ ପୂଜାରେ। ବେଲେ ଏଟା ଫେରି ସବୁ ଫେରି ରେଡି କରିକିରି ରଖିଦେଲୁନ, ଆର୍ ଫେର୍ ଏହେଦେ ପୂଜା ଆରମ୍ଭ କରବେ। ଆରୁ ନିକେ ବଖରି ଲୁକେ ସବେ ଠାନେକେ ଇଟା ଆମେ ଦେସୁଁ, ବେଲେ ସେ ମୋର୍ ଅଜା ଶଶୁର୍ ଘର୍ ମାନେ ବି, ବେଲେ ମୋର୍ ଶଶୁର୍‌ର ହେନ୍ତା କାକା ଘର୍ ମାନେ ହେଟା ଆସ୍ଲେନ ଗୁଟେ ନାନୀଟେ, ବେଲେ ମୋର୍ ଆଇ ଶାଶ୍, ମୋର୍ ଶଶୁରର୍ କାକି ଇଟା ଗୁଟେ ଅଛନ୍ ନ। ଆର୍ ମୋର୍ ଆଇ ଶାଶ୍ ତ କେଭୁ ଖରାପ୍ ହେଇଥିଲେ ନ, ସେଟା ମୋର୍ ଶାଶ୍ ବି ନି ଜାନି। ଯେତେବେଲେ ଖଟି ଆସ୍ଲେ ନି ଥାଇ ମୋର୍ ଆଇ ଶାଶ୍, ସେତେବେଲୁ ଖରାପ୍ ହେଇଥିଲେ। ସପନ୍ନାଂ ପୁନରାଗତଂ ଭସ୍ମେଦଂ ବିକିରଣାବହଂ ଇସଂ ମର୍ଯ୍ୟାତ୍ ଶତକ୍ରତି। ଓଁ ଯା ଓଷଧୀଃ ପୂର୍ବାଜାତା ଯଜମାନସ୍ୟ କାମାନାଂ ସିଦ୍ଧିର୍ଭବନ୍ତୁ ମେ ଦେବଂ ତତ୍ପ୍ରସାଦାତ୍ ସୁରେଶ୍ୱରାୟ ଧର୍ମାର୍ଥ କାମ ମୋକ୍ଷାନାଂ। ଓଁ ଯା ଓଷଧୀଃ ପୂର୍ବାଜାତା ଦେବେଭ୍ୟଂ ଯା ଫଳିନୀର୍ୟା ଅଫଳା ଅପୁଷ୍ପା ୟା ଚ ପୁଷ୍ପିଣୀ ବୃହସ୍ପତି ଦୋଷସ୍ଥାନୁ ମୁଞ୍ଚତ୍ବହସଃ ନାରିକେଳଂ ଫଳଦାନେ ବିନିୟୋଗଂ। ଓଁ ଯୁବା ପତିୟନ୍ତି ଖୁଆ ଘୃତସ୍ୟ ଧାରଂ ଋଷୟନ ବାଜି କାଷ୍ଠାମିନ୍ଦର ମୂର୍ଦ୍ଧି ପିଣ୍ଡବାନ କାଣ୍ଡାତ୍ କାଣ୍ଡାତ୍ ପୁନରହନ୍ତି ପୁରୁଷେ ପୁରୁଷେଶ୍ୱରୀ ଏବାନନ୍ତୁର୍ବେ ପ୍ରଧନ ସହସ୍ରିଣଂ ଶତେନ ଚ। ବଦରୀକଣ୍ଟକେ କାରୀ ମମ ଶତ୍ରୁ କ୍ଷୟଙ୍କରୀ ବଦରୀ ବର୍ଦ୍ଧତେ ନିତ୍ୟଂ ଆୟୁ ପ୍ରଜ୍ଞା ଯଶୋର୍ବଳମ୍। ଓଁ କଳସସ୍ୟଂ ମୁଖେଂ ରୁଦ୍ରଂ କଣ୍ଠେ ବିଷ୍ଣୁଂ ସମାଶ୍ରିତା ଅଧଶ୍ଚୈବ। ଆଇଥିଲା, କେଭେ ନି ଆସେ। ଓଁ ଅପସର୍ପନ୍ଦୁୟେ ଭୂତାନାଂ ଦେବ୍ୟାୟାଂ କାଶ୍ୟପ ଗୋତ୍ର ଦମନୀ ନାମ୍ନୀ ଦେବ୍ୟାୟାଂ ଏତତ୍ ସମ୍ପ୍ରତି ଗୃହୀତ୍ବାୟ ଇମାନି ଶମ୍ଭୁ ୟଷ୍ଟ ପରିମିତାନି ଦିବେ ଦିବେ ଯଥା ବିଷ୍ଣୁରିତ୍ୟାଦି ପୂର୍ବକ ତଂ ବିଧଂ ବିଷ୍ଣୁ ବିଶିଷ୍ଟାୟାଂ ପୁଣ୍ୟାୟାଂ ପୁଣ୍ୟତୀର୍ଥଂ ଏତସ୍ମାଂ ଅଭିଷିଞ୍ଚନ୍ତଂ କାଶ୍ୟପ ଗୋତ୍ରସ୍ୟ ଶ୍ରୀମାନ୍ ଧ୍ରୁବ ପ୍ରସାଦ ନାମ ଦେବଗୋତ୍ରସ୍ୟ ସ୍ୱଧର୍ମପତ୍ନ୍ୟାନାଂ ସେବତୀ ନାମ୍ନୀ ଦେବ୍ୟାୟାଂ ଏତତ୍ ସମ୍ପ୍ରତି ଗୃହୀତ୍ୱଂ ତସ୍ୟ ପିତୃଲୋକ ସର୍ବମନ୍ୟଂ ପ୍ରତିଷ୍ଠିତଂ ତସ୍ମାତ୍ ଅନ୍ନ ପ୍ରଦାନେନ ପ୍ରୀୟତାଂ ମେ ଜନାର୍ଦ୍ଦନ। ଟିକେ ସାଇଡ୍ ଦେଲେ, ଟମାଟୋ ମାନେ ନିଜେ ନିଜେ ଧୋଇ ଦେଲା। ନିମିତ୍ତାର୍ଥେ କ୍ଷୁଧା ନିବାରଣାର୍ଥେ ଅନ୍ନଦାନ, ବସ୍ତ୍ରଦାନ ସମେତ ବ୍ରାହ୍ମଣ ହସ୍ତିନଂ ଉପଦାନ। ଧାନ୍ୟା ଧରା ଧର୍ମ କୀର୍ତ୍ତିଲକ୍ଷ୍ମୀ ଯଶଃଶ୍ରିୟଂ ସୁରଗାଂ ଦନ୍ତିନାଂ ପୁତ୍ରା ବ୍ରାହ୍ମଣ ହସ୍ତେନ ଅନ୍ନଦାନାୟ। ଆୟୁଷ୍ମଙ୍ଗଳଂ ପ୍ରତିଗୃହ୍ଣାତୁ ଶୁଭ୍ର କନିଷ୍ଠାଂ କରତଳକର୍ଣ୍ଣପୃଷ୍ଠାଭ୍ୟାଂ କାଶ୍ୟପ ଗୋତ୍ରଂ ଶ୍ରୀମାନ୍ ଜଗବନ୍ଧୁ ନାମଦେୟ ଗୋତ୍ରସ୍ୟ। ତମର ନାଁ କାଣା ଗୋ? ଉଦିଆ। ଉଦିଆ ନାମ୍ନୀଂ ଦେବ୍ୟାୟାଂ ଏତସ୍ୟାଂ ସପିତୃଲୋକ ମାତୃଲୋକ ନିମିତ୍ତାର୍ଥେ କ୍ଷୁଧା ନିବାରଣାର୍ଥେ ଅନ୍ନ ବସ୍ତ୍ର ସୁସ୍ଥତ୍ୱଂ ବାସୁଦେବସ୍ୟ ବ୍ରାହ୍ମଣ ହସ୍ତେନ ଗୋଦାତ୍ କାମଦାତ୍ ସ୍ୱସ୍ତି ସ୍ୱସ୍ତି ସ୍ୱସ୍ତି। ଅନ୍ନ ପ୍ରତିଷ୍ଠିତା ଦେବାଂ ସର୍ବମନ୍ନଂ ପ୍ରତିଷ୍ଠିତଂ ତସ୍ମାତ୍ ଅନ୍ନ ପ୍ରଦାନେନ ପ୍ରୀୟତାଂ ମେ ଜନାର୍ଦ୍ଦନ। ଆରୁ ଇ ବାଭନ୍ ଚଉଲ୍ ଦେଲାଟା ମାନେ ନିକେ ମା ଘରର୍ ଲୋକକେ ବି ଦେସନ୍ ଆରୁ ଶାଶ୍ ଘରର୍ ଲୋକକେ ବି, ବେଲେ ଦୁହି ଲୋକକେ ଦେସନ୍। ବେଲେ ଯେନ୍ ଯେନ୍ ମାନେ ଖରାପ୍ ହେଇଥିସନ୍ ନିକେ, ଦୁହି ଲୋକକେ ଦେସନ୍। ବେଲେ ଶାଶ୍ ଘରର୍ ବି ଆର୍ ମା ଘରର୍ ବି ଦୁହି ଠାନର୍ ଲୋକକେ ଦେସନ୍। ଇଟା କାକି ମାନେ ବି ହେନ୍ତା କଲେ, ଦୁଇ ଦୁଇଟା ସେ ହୁଡ୍ଡା ମାନେ ଟିପିଥିଲେ ଆର୍ ଦେଲେ। ଆରୁ ହେଟା ନାନୀ ବି ଆନିଛନ୍, ତାକର୍ ଇନର୍ ଲୋକକେ, ଶାଶ୍ ଘରର୍ ଲୋକକେ ବି ଦେବେ ଆର୍ ମା ଘରର୍ ଲୋକକେ। ବେଲେ ହେଟା ପରାତ୍ ଥାଲିରେ ଆନିଛନ୍। ଆରୁ ଏନ୍ତା ପାତଲି ପୁତଲା ଚାଦର୍ ଚୁଦ୍ରା ଇଟା ସବୁ ଦେସନ୍। ଆର୍ ଇଟା ଫେର୍ ବସିଛନ୍ କାକି ମାନେ, ଆମର୍ ସେ ବର୍ଷା ସବୁ ଅଛନ୍। ଆରୁ ଏଟା ସେ ଅମୃତ୍ ଦଉଛନ୍ ବେଲେ ହେଟା ପିଇଲୁଁ ଟିକେ ଟିକେ। ଠିକ୍ ଅଛେ, ଆଜିର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବେଲେ ପହେଲା ଭିଡିଓକେ ଦେଖି ପାରବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର ଟିକେ ଟିକେ ବି କରିଦେବେ, କମେଣ୍ଟ କରିକରି କହେବେ ଭିଡିଓ କେନ୍ତା ଲାଗୁଛେ ଯେ। ଇଟା ନିକେ ସବୁ ସଲା ଯେନ୍ତା ଫେର୍ ଏଥର ସଙ୍କଲି ବୁଟଲି ଦଉଛେଁ। ଇଟା ଫେର୍ ଉହ୍ଲେଇ ନେବାର୍ ପଡ଼୍ସି କିନି ବେଲେ ବନ୍ଧକେ ଯିବେ ମା, ହେଟା ମୁଇଁ ଯିମି, ଯା ସଙ୍କଲି ସୁଙ୍କଲା ଦେବୁ ବେଲେ, ବେଲେ ହେଟା ନିକେ ସବୁ ଫେର୍ ସଙ୍କଲି ଦଉଛେଁ। ଆର୍ ଯାହା ଖୁରି ଗିନା ଫେର୍ ଥିବା ଇଟା ବେଲେ ମାଜି ମୁଜା ଦେମି ମୁଇଁ। ହେଟା ଚାହା ଚୁହା ବନେଇକିରି ଆନିଦେଲି, ବାଭନ୍‌କେ ଦେଲି। ତାର୍ ପରେ ଇଟା ଖାଇ ପିଇ ସାଇଲେ ଆରୁ ଗଲେ କି ତାର୍ ପରେ ସଙ୍କଲା ସୁଙ୍କଲି ଇଟା କରିଦଉଛେଁ। ଇଟା ଦେଖୁନ୍, ଖୁରି ଗିନା ଫିର୍ ଯାହା ଥିଲା ବେଲେ ହେନେ ଭୋଗ ବାଢ଼ିଥିଲୁଁ। ତାର୍ ପରେ ଗଡୁ ମାନେ ଲାଗଲା, ସବୁ ମାଜି ମୁଜା ଦେଲି। ଠିକ୍ ଅଛେ, ଇ ଭିଡିଓ ଇନେ ଏକା ରଖୁ।